ହ୍ୟାଲୋ ଫ୍ରେଣ୍ଡସ୍, ତ ଆଜି ହଉଛେ ଆମର୍ ଆଧା ଅଧୁରା ଘର୍, ଯେନ୍ଟାକି ପୁରା କମ୍ପ୍ଲିଟ୍ ନୁହେଁ ହୁଏ, ସେଟା ଆଜି ଆମେ ପୂଜା କରୁଛୁଁ। କାଏଁଯେ କି ଆମର୍ ତଲ୍ ଫ୍ଲୋର୍ଟା କମ୍ପ୍ଲିଟ୍ ହେଇଛେ, ଭିତରଟା ବାହାରଟା ସବୁ ଖାଲି ବାକି ଅଛେ। ଆଉ ଆମେ ରହିକିନା ହିଁ ଉପର୍ ଫ୍ଲୋର୍ ବନାମୁ। ତ କାଏଁଯେ କି ଚୋରି ଚୁରା ହେବାର୍ ବି ବହୁତ, ଚୋରି ବି ଆମର୍ ମଟର୍ ଥରେ ହେଇଯାଇଥିଲା, ତ ସେଥିଲାଗି ଆମେ ତଲେ ରହିକିନା ଉପର୍ ଫ୍ଲୋର୍ ଆମେ ବନାମୁ କହିକିନା ଭାବିଛୁଁ। ତ ଆଜି ଆମର୍ 17 ତାରିଖ ହଉଛେ, ଆଜି ଆମର୍ ମାର୍ଚ୍ଚ 17 ପୂଜା ହଉଛେ ଆମର୍। ତ ମୁଇଁ ଏଇଟା ଫାର୍ଷ୍ଟ ସକାଲୁ ଗାଧି ବୁଡ଼ିକିନା ଆସିକିନା ଆମର୍ ଭଗବାନକେ, ଫାର୍ଷ୍ଟ ଭଗବାନକେ ଘରକେ ନେସନ୍। ତ ମୁଇଁ ଆମର୍ ଲକ୍ଷ୍ମୀ ମାକେ ମୁଇଁ ଘରକେ ନଉଛେଁ ଖଟଲିରେ ଧରିକିନା। ତ ମୁଇଁ ଡେବ୍ରି ବୁଝନି ନି ଜାନୁଥିଲି, ମା କହିଲେ ଡେବ୍ରି ବୁଝନି ଏନ୍ତା ଏନ୍ତା ପକା କହିକିନା ବେଲେ ତ ହେଥିଲାଗି ପଚରାଲି। ଆଉ ଇଟା ଆମେ ଢୁକୁଛୁଁ। ଆଉ ଫ୍ରେଣ୍ଡସ୍, ମୋର୍ ଶାଢ଼ୀ କେନ୍ତା ଲାଗୁଛେ କହେବେ। ଇଟା ମୋର୍ ବଡ଼ ନାନୀ ମତେ ଇଟା ଗିଫ୍ଟ ଦେଇଛେ ଶାଢ଼ୀ, ମତେ ତ ବହୁତ ପସନ୍ଦ ଲାଗଲା। ଅର୍ଗାଞ୍ଜା ସିଲ୍କର ଅଛେ, ବହୁତ ବହୁତ ଭଲ୍ ଲାଗୁଛେ। ଫଟୋରେ ଟିକେ ସାୟଦ୍ ଲାଇଟ୍ ଲାଗୁଛେ, ବାକି ଲାଇଟ୍ ସ୍କାଏ ଟାଇପ୍ର ଅଛେ, କଲର୍ଟା ଜନା ନି ପଡ଼ବା, ବାକି ସ୍କାଏ ଟାଇପ୍ର ଅଛେ, ସାଇନିଂ ଅଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଫାର୍ଷ୍ଟ ନୂଆ ଘରେ ତ ନୂଆ ଗ୍ୟାସ୍ର ଆରମ୍ଭ ହେସି, ତ ଆମେ ନୂଆ ଗ୍ୟାସ୍ ଚୁଲ୍ହା ଇଟା, ଆଉ ସେଇଟା ଆମେ ଓପନ୍ କରୁଛୁଁ। ଅଲରେଡ଼ି ଗୁଟେ ଘରେ ଥିଲା, ବାକି ନୂଆ ଘରେ ବାପା କହିଲେ ନୂଆ ଗ୍ୟାସ୍ ଚୁଲ୍ହା ହିଁ ଲାଗ୍ସି। ତ ନୂଆ ଗ୍ୟାସ୍ ଚୁଲ୍ହା ଆମେ ଘିନିଛୁଁ ଇଟା, ଆଉ ତାକେ ଅନବକ୍ସ କରୁଛୁଁ। ବହୁତ ଭଲ୍ ଅଛେ। ଥ୍ରୀ ବର୍ନର୍ର ଫ୍ରେଣ୍ଡସ୍, ଏଟା ବ୍ଲାକ୍ କଲର୍ ଅଛେ, ବ୍ଲାକ୍ କଲର୍ ଗ୍ଲାସ୍ ଅଛେ। ସେ ଆକ୍ଚୁଆଲି ସୁନ୍ଦର ତ ଲାଗ୍ସି, ବାକି ଗ୍ଲାସ୍ କହେସନ୍ ଲାଷ୍ଟିଂ ନି କରେ, ଫାଟି ଯିସି ବହୁତ ଜଲ୍ଦି। ବାକି 2 ବର୍ଷର ତ ୱାରେଣ୍ଟି ଦେଇଛେ। ଦେଖମା, ଆମେ ଏଟା ଗ୍ୟାସ୍ ଫିଟିଂ କରବାର୍ ଲାଗି ଯାଇଛୁଁ। ବଢ଼ିଆ ସାଇନିଂ ମାରୁଛେ, ପୁରା ସୁନ୍ଦର ଦେଖାଯାଉଛି। ତ ତାପରେ ଆସିଗଲେ ଆମର୍ ପଣ୍ଡିତଜୀ ନନା ଆସିଗଲେ ନ। ତ ତାଙ୍କର୍ ମୁଇଁ ଯିଏ ଆସୁଛନ୍, ମୁଇଁ ଷ୍ଟାର୍ଟିଂରୁ ପୁରା ସକାଲୁ ଗାଧି ବୁଡ଼ିକିନା ଆସିଯାଇଥିଲି। ଆଉ ଯିଏ ଆସୁଛନ୍, ମୁଇଁ ସମସ୍ତଙ୍କର୍ ତାଙ୍କର୍ ଗୋଡ଼୍ ଧୋଉଛେଁ। ତ ମୋର୍ ଲାଗି ମୁଇଁ ତ କେବେ ଆଗରୁ ନି କରି, ଇଟା ସବୁ ମତେ ବହୁତ ନୂଆ ନୂଆ ସବୁ ଜିନିଷ୍ ଲାଗୁଛେ। ତ ସମସ୍ତେ ମତେ ବତଉଛନ୍, ଇଟା କର୍, ସେଟା କର୍, ଇଟା କର୍, ସେଟା କର୍ ବୋଇଲେ ମୁଇଁ ସେଗୁରା ଯେନ୍ତା ବତଉଛନ୍, ମୁଇଁ ହେନ୍ତା କରୁଛେଁ ଇଟା। ତ ଫାର୍ଷ୍ଟ ମୁଇଁ ନନାଙ୍କର୍ ଗୋଡ଼୍ ଧୁଇ ପକାଲି ଇଟା, ତାହେଲେ ମା ଆସ୍ଲେ, ଇଟା ମୋ ଶାଶୁ ମା। ତ ସେମାନେ ଫିର୍ ତାଙ୍କର୍ ଗୋଡ଼୍ ହାତ୍ ଧୁଇଲେ, ତାହେଲେ ମୁଇଁ ଯାଇକି ଫିର୍ ସମସ୍ତଙ୍କର୍ ଗୋଡ଼୍ ଧୁଇଲି। ମା, ବାପା, ଶାଶୁ ମା, ଶଶୁର୍, ତାପରେ ଦିଦି, ନିକି, ଭଞ୍ଜା, ଝୁଇଁ, ଦେଖଉଛେଁ ଆପଣଙ୍କୁ। ବନ୍ଦ କରିଦିଅ ମାଇ, ବନ୍ଦ କର। ଆଉ ଇଟା ହଉଛନ୍ ମୋ ଶଶୁର୍। ତ ବାପାର ବି ମୁଇଁ ଗୋଡ଼୍ ଧୁଇଲି। ଫିର୍ ଏଛେନ୍ ବାରି ଆସ୍ଲା ଶାଶୁ ମମିର। ତ ମାର ବି ମୁଇଁ ଗୋଡ଼୍ ଧୁଉଛେଁ ଇଟା। ହଁ, ହଁ। ସେ ଆସିଛନ୍ ବିଚରି, ସେ ବି କାମ୍ କରୁଛନ୍ ସକାଲୁ, ଶାଢ଼ୀ ସୁଢ଼ା କିଛି ଚେଞ୍ଜ ନୁହେଁ କରନ୍। ସେ ଶାଢ଼ୀରେ ନ ଅଛନ୍, ମା ବି ଶାଢ଼ୀ ଚେଞ୍ଜ ନୁହେଁ କରନ୍। ସମସ୍ତେ ଏତେ ବିଜି, ଏତେ ହରବର। ଇଟା ମୁଇଁ ଭଞ୍ଜାର ମୁଇଁ କରୁଛେଁ। ଭଞ୍ଜା ମୋବାଇଲ୍ ଧରିଛନ୍, ଭିଡ଼ିଓ କରୁଥିଲେ, ତ ତାଙ୍କର୍ ଚେହେରା ମୁଇଁ ଆନି ନି ପାରଲି, ସରି। ବାକି ଚେଷ୍ଟା କରବି ପଛେ ଦେଖାବାର୍ ଲାଗି। ତ ମୁଇଁ ତାଙ୍କର୍ ବି ଗୋଡ଼୍ ଧୁଇଲି, କାଏଁଯେ କି ଭଞ୍ଜା ମେନ୍। କୁକର୍ ଇଦି ଆଉ। ପିତୃ ପରି ମାନେ ତୁମର ଭଞ୍ଜା ହେଲା, ଜୁଏଁ ହେଲା। ତାପରେ ଭଞ୍ଜାର ଗୋଡ଼୍ ବି ଧରିକିନା ମୁଇଁ ଜୁହାର ବି କଲି। ତାହେଲେ ମାର କରିଦେଲି। ବାପା ନି ଗାଧି ଥାଇନ, କାଏଁଯେ କି ବାପା ସକାଲୁ ବହୁତ ବିଜି, ସବୁ ପୂଜା ସାମାନରେ ଆଉ ସବୁ ଭୋଜିର ସାମାନ ଆନବାର୍ ଲାଗି ସେ ବହୁତ ବିଜି ଥିଲେ। ସକାଲୁ ବହୁତ ଭାଗ ଦୌଡ଼ କରିଥିଲେ ବେଲେ ଗାଧି ନି ପାରିଥାଇ ସେ। ବେଲେ ମା ଆଉ ତ ସକାଲୁ ଗାଧେଇଥିଲେ, ମାଙ୍କ ସମସ୍ତଙ୍କର ଗୋଡ଼୍ ଧୁଇଦେଲି, ବାପାର ପଛେ ମୁଇଁ ଗୋଡ଼୍ ଧୁଇଦେଲି। ଫେର୍ ଆସିଲେ ଆମର୍ ଦୁହି ହିରୋଇନ୍ ଦିଦି ଆଉ ନିକି, ମୋର୍ ନନ୍ଦ ଆଉ ମୋର୍ ଡେଢ଼ ଶାଶ୍। ତ ତାଙ୍କର ମୁଇଁ ଇଟା ଗୋଡ଼୍ ଧୁଇଛେଁ, ମତେ କହୁଛନ୍ ହୁଲହୁଲି ପାର୍ କହିକିନା। ଲୁଲୁ। ୟୁଟ୍ୟୁବ୍ ଥି ବଜେଇ ଦଉ। ପୁରା ମୋର୍ ହାତ୍ କେନ୍ତା ହେଇଗଲା। ପାଖେ ଘୁଚି ଦିଅ। ବଡ଼ବାପା ଗଜରା ଆନି ଦେଇଛନ୍ ପରେ ଆମକୁ। ଗଜରା ଆନି ଦେଇଛନ୍। ବଢ଼ିଆ ଖୁସି ରହେବ ରେ, ଖୁସି ଖୁସି। ଆଉ ଇଟା ହଉଛନ୍ ନିକି। ନିକିର ବି ଗୋଡ଼ ଧୋଇଲି, ବାକି ଅଜିତ, ତାଙ୍କର୍ ହଜବେଣ୍ଡ, ନିକିର ହଜବେଣ୍ଡ, ସେ ଟିକେ ଲେଟ୍ରେ ଆସବେ। ସେ ଜୟନ୍ ତାଙ୍କର୍ ବି ଗୋଡ଼ ଧୋଇବି। ବାକି ବଡ଼ ଗଇଁ ତ ନି ଆସଲେ, ସେ ତାଙ୍କର୍ କାମରେ ବହୁତ ବିଜି ଅଛନ୍। ତ ଅଜିତ ବି ନି ଆସେ, ନି ଆସେ କହୁଥିଲେ, ଲେକିନ୍ ବହୁତ କଷ୍ଟେ ମଷ୍ଟେ ସେ ଆସିଗଲେ। ବହୁତ ଫୋନ୍ କଲୁ ତାଙ୍କେ, ସେ ଆସିଗଲେ। ତ ମୁଇଁ ତାଙ୍କ ଦୁହି ଜଣଙ୍କର ଏକା ସାଙ୍ଗେ ହାତ୍ ଧୋଇକିନା, କାଏଁଯେ କି ବହେନ୍ ମାନଙ୍କର୍ କହେସନ୍, ଘରର୍ ଝିଅ ମାନଙ୍କର୍ ପାଦ୍ ପଡ଼ଲେ ବହୁତ ଶୁଭ୍ ଏ କହିକିନା। ତ ମୁଇଁ ତାଙ୍କର୍ ଦୁହି ଲୋକର୍ ଏକା ସାଙ୍ଗେ ହାତ୍ ଧରିକିନା ମୁଇଁ ତାଙ୍କର୍ ଗୃହ ପ୍ରବେଶ କରୁଛେଁ ଇଟା। ଆଉ ସମସ୍ତେ ବହୁତ ଖୁସ୍ ବି ଅଛୁଁ, ଭଲ୍ ବି ଲାଗୁଛେ, ବହୁତ ଖୁସି ଲାଗୁଛେ। ନିଜର୍ ନୂଆ ଘର୍ କହିଲେ ବହୁତ ବହୁତ ଖୁସ୍ ଲାଗୁଛେ। ମୁଇଁ ତ ବହୁତ ଖୁସି ଅଛେଁ ଭଗବାନ୍। ତାପରେ ମୋର୍ ହଜବେଣ୍ଡ ବି କାମରେ ବିଜି ଥିଲେ, ସେ ବି, ଇଟା ମୋର୍ ଭଞ୍ଜା ଦେଖ, ଇଟା ମାନେ ଭିଡ଼ିଓ କରୁଥିଲେ ଏତେବେଲେ କହିଲି ନା। ତ ମୋର୍ ହଜବେଣ୍ଡ ବି ତାଙ୍କର୍ ଇଟା ଗୋଡ଼ ଧୋଉଛନ୍ ଏଛେନ୍କା। ଆଉ ତାକେ ଫୁଲ୍ ଚନ୍ଦନ୍ ତାଙ୍କେ ମଖଉଛନ୍। କ୍ୟୁଟ୍ ଅଛନ୍ ଦେଖୁଛ ମୋର୍ ଭଞ୍ଜା, ବହୁତ କାମକିଆ ପୁରା। ତାପରେ ଫ୍ରେଣ୍ଡସ୍, ଆମର୍ ପୂଜା ଆରମ୍ଭ ହେଇଗଲାନ, ସବୁ ଯୋଗାଡ଼ ଯନ୍ତ୍ର କରିକି। ବେଶୀ ଜଣକୁ ତ ଆମେ କାହାକେ ନି ଡାକି ଫ୍ରେଣ୍ଡସ୍, ଓନ୍ଲି ଖାଲି ଆମର୍ ଫ୍ୟାମିଲି, ଖାଲି ଦିଦି ଘର, ନିକି ଘର, ଆମର୍ ନାନୀ ଘର, ମିଲି ନାନୀ ଘର, ମାନେ ବେଶୀ ଫ୍ୟାମିଲି ନି, ତିନି ଚାରିଟା ଫ୍ୟାମିଲି ହିଁ ଡାକି, ତିନି ଚାରିଟା, ପାଞ୍ଚଟା କେତେ ଫ୍ୟାମିଲି ଏନ୍ତା ଡାକିଛୁଁ, ବେଶୀ ଜଣକେ ଆମେ ନି ଡାକି। ତ ଇଟା ପୂଜା କମ୍ପ୍ଲିଟ୍ ହେଲା ପରେ ଗ୍ୟାସ୍ ଚୁଲା ଇଟା ଷ୍ଟାର୍ଟିଂରେ ଇଟା ପୂଜା କରସନ୍ ନା, ସେ କ୍ଷୀର ଯେନ୍ ଲାସନ୍, ତ ସେଇଟା ଆମର୍ ଚଲିଛେ। ମା ପୂଜା କରୁଛନ୍, ମା ବାପା ପୂଜାରେ ବସିଥିଲେ ଇଟା। ଆଉ ଫ୍ରେଣ୍ଡସ୍, ଆମର୍ ଘର ପ୍ରତିଷ୍ଠା ଏଇଟା ପୂଜାଟା ବହୁତ ସଡନଲି ହେଇଗଲା। ଆମେ କର୍ମୁ ନି କରୁଁ, କର୍ମୁ ନି କରୁଁ ହେଇକିନା ବହୁତ ସଡନଲି ଆମେ ଏଇଟା ଡିସିଜନ୍ ନେଲୁ। ଫେର୍ ଲାଷ୍ଟ କରିଦଉଁ କହେନୁ, କାହାକେ ନି ଡାକୁଁ, ହାଲକା ଫୁଲକା ଆଖେ ପାଖେ ଘରେ ହିଁ ଖାଲି କହିଦେମା କହେନୁ। ତ ଏଇଟା ଗ୍ୟାସ୍ ଆମର୍ ପୂଜା ଚାଲିଛେ। ମା ପୂଜା କରୁଛନ୍। ଦୀପରେ ଜାଲବ ଗ୍ୟାସ୍‌କେ, ଦୀପରେ ଜାଲବ ଗ୍ୟାସ୍‌କେ। ଗ୍ୟାସ୍‌କେ ବି ଜଲେଇ ପଡ଼ବା କି? ରେଗୁଲେଟର ଫିକ୍ସ ନୁହେଁ ପଡ଼େ। ଗ୍ୟାସ୍‌ରେ କରି କହିଦେ ତୁ। ଆରେ ମୁଇଁ କରୁଛି। ହେଲା। ନି, ଅନ୍ ନି ନ, ମଝିଟା କର। ଦେଖ ତ। ଆମକେ ଗ୍ୟାସ୍ ଇଟା ଦୀପରେ ଆମକେ ଜଲାବାର ଅଛେ ଫାଷ୍ଟ। ହାତେ ଦୂରେ, ହାତ ଦୂରେ ରଖ। ବିଲକୁଲ ଗ୍ୟାସ୍ ଜଲିଗଲା ଦେଖ, ଲେକିନ୍ ବିଲକୁଲ ଦେଖା ନି ଯିବାର। ପୁରା ନ୍ୟୁ ଗ୍ୟାସ୍ ନା, ପୁରାପୁରି କ୍ଲିୟର, ପୁରାପୁରି ବିଲକୁଲ ଜନା ହିଁ ନି ପଡ଼ବାର ଗ୍ୟାସ୍ ଜଲୁଛେ କି ନି ଜଲୁଛେ, ଆମେ ଡାଉଟ୍‌ରେ ଥିଲୁ ସମସ୍ତେ। ତ ଆମର ଇଟା କ୍ଷୀର ଚଢ଼େଇ ଦେଲୁନ। ହେଲା କେଁ? ଫେକ୍ ଦେ, ପଲେଇ ଆସ। ଏ ଦେଖ। ଏ ମା, ମା ବି ଗାଧି ତ ସେ ଆଗେ ନଥିଲେ, ଶାଢ଼ୀ ସୁଢ଼ା ପିନ୍ଧିକିନା ରେଡ଼ି ହେଇଗଲେ, ବାକି କାମ ଯେତେ ଅଛି ହେଇଗଲାନ। କ୍ଷୀର ଆମେ ଇଟା ବସେଇଛୁଁ ଫ୍ରେଣ୍ଡସ୍। ମୁଇଁ ଦେଖୁଛେଁ, ମୁଇଁ ୱେଟ୍ କରିଛେଁ, କ୍ଷୀର କେତେବେଲେ ଉକୁଲବା ଯେ ମୁଇଁ ତାକେ ବନ୍ଦ କରବି କହିକିନା ୱେଟ୍ କରିଛେଁ, ହେଥିର୍ ଜୁଗିଛେଁ। ଏତେ ଯାହିଁ ତାହିଁ ସାମାନ ପଡ଼ିଛେ, ଗ୍ୟାସ୍ ସିଲିଣ୍ଡର ବି ବାହାରେ ଭିତରେ ବି ଢୁକାବାର ଟାଇମ୍ ନି ହେଲା, ଏତେ ବିଜି ଯେ ପୁରା। ସବୁ ପରେ ପରେ ସାମାନ ବି ନୁହେଁ ଆସେ ଘରର, ତ ପରେ ପରେ ସବୁ ସାମାନ ଆନିକିନା ସେଟ୍ କର୍ମୁ। ଇଟା ରାଜ, ଇଟା ରାମ, ହିରୋ। ବଡ଼ ନାନୀର, ମୋର୍ ନାନୀର ତାଙ୍କର ବେଟା ଦୁଇଟା। ତ ଫାଇନାଲି ମୋର୍ କ୍ଷୀର ହେଇଗଲା ଗରମ, ଉକଲବାର୍‌କେ ହେଇଗଲାନ ରେଡ଼ି। ତ ମୁଇଁ ଟିକେ ଜୋର ଫ୍ଲେମ୍ କରିଦେଲି, ବାପରେ, ବହୁତ ଭରପୁର କ୍ଷୀର ପଡ଼ିଛେ ତଲେ, ମାନେ ବହୁତ ଭଲ୍, ବହୁତ ଶୁଭ୍ ଏ। ତାପରେ ଆମକେ ସେଥିରେ ଦେବାର ଅଛେ ଟିକେ ଚାଉଲ, ସେ ଚାଉଲ ହେଲା ପରେ ତାପରେ ଆମକେ ଦେବାର ଅଛେ ଗୁଡ଼, ସେଥିରେ ଆମେ ଖିରି ବନାସୁଁ ଆଉ ଭୋଗ ଲଗାସୁଁ। ଆଉ ଆମର୍ ବଜରଙ୍ଗ ବଲିର ଝଣ୍ଡା ହଉଛେ ରେଡ଼ି, ବାନ୍ଧୁଛନ୍, ଅଜିତ ବି ପଲେଇ ଆସଲେ ପୁରା। ତାଙ୍କର୍ ଗୋଡ଼ ଧୁଇବାର ମୁଇଁ ଭିଡ଼ିଓ ସାୟଦ୍ ମୁଇଁ ବନେଇ ନି ପାରଲି ଫ୍ରେଣ୍ଡସ୍, ବାକି ତାଙ୍କର୍ ବି ମୁଇଁ ଗୋଡ଼ ଧୁଇଲି ଇଟା। ହଁ, ବାପା ଇଟା ଝଣ୍ଡା ଆମର୍। ଫାଇନାଲି ଆମର୍ ପୂଜା ସରିଗଲା, ସବୁ ସରିଗଲା ଫ୍ରେଣ୍ଡସ୍। ବ୍ଲଗ୍ କେନ୍ତା ଲାଗଲା ପ୍ଲିଜ୍ ବତାବେ ଫ୍ରେଣ୍ଡସ୍। ବାଏ।